ହ୍ୟାଲୋ, ଜୟ ଶ୍ରୀ ରାମ। ଆଜି ହଉଛେ ଜନ୍ମାଷ୍ଟମୀ ଦିନଟା। ଆଉ ସବୁ ମା ମାନେ ତ ଚାହେସନ୍ କି ତାକର୍ କୁଲେ କୃଷ୍ଣ ଭଗବାନ ଜନ୍ମ ନଉନ୍ ବୋଲିକିରି। ତ ମୋର୍ କୁଲେ ବି ମୋର୍ ଆସିଯାଇଛେ ଇ ବର୍ଷ ଲିଟିଲ୍ କ୍ରିଷ୍ଣା। ତ ମୁଇଁ ଖୁସ୍ ହେଇକିନା ତାହାକେ ଆଜି ମୁଇଁ କୃଷ୍ଣ ବାଲା ଗେଟଅପ୍‌ରେ ଆନବାର୍ ଲାଗି ଚାହୁଁଛେ। ଆଉ ମୋର୍ ଛୁଆ ତ ଆପଣମାନେ ଜାନିଥିବେ, ମୋର୍ ଟ୍ୱିନ୍ସ ବେବି। ତ ଟ୍ୱିନ୍ସ ବେବି ହେଲେ କାଣା ହେସି, ସବୁ କିଛି ମା ହ୍ୟାଣ୍ଡେଲ କରି ନି ପାରେ। ତ ଆଉ ଆପଣମାନେ ତ ସମସ୍ତେ ଜାନିଥିବେ, ଯାର୍ ଘରେ ଯଦି ମାଉସୀ ମାନେ ଥିସନ୍ ନା, ମା ମାନଙ୍କର ଅଧା କାମ ମାଉସୀ ମାନେ ହିଁ କରିଥିସନ୍। ଫ୍ୟାମିଲିର ସବୁ ମେମ୍ବର ଯାହା ବି ଥିସନ୍, ସମସ୍ତେ, ସେମାନେ ମାନେ ଦୁନିଆକେ ଆସ୍ଲା ପରେ ଛୁଆମାନଙ୍କର କେୟାର ନେଇଥିସନ୍। ହେଲେ ତାର୍ ମାଉସୀଟା ଯେନ୍ ଅଛେ, ସେ ତ ମୋର୍ ଛୁଆ ମାନେ ଯେତେବେଲେ ମୋର୍ ପେଟ୍ ଭିତରେ ବଢୁଥିଲେ, ସେତ୍କି ବେଲୁ ତାକର୍ କେୟାର ନେଇଛେ। ମାନେ ସବୁବେଲେ ମୋର୍ ସାଙ୍ଗେ ରହିକିନି, ମାନେ ଛୁଆମାନେ ଏନ୍ତା ହେବେ, ଇଟା ଖା, ଏନ୍ତା କର୍, ଏନ୍ତା ନାଇଁ କର୍, ସବୁବେଲେ କେୟାର ନେଇଛେ। ଆଉ ତାପରେ ଯେତେବେଲେ ବାବୁ ନିନି ଜନମ ହେଲେ କିନି, ବାବୁର କେୟାର ତ ସବୁବେଲେ ସେ ହିଁ ନେଇଛେ। ତାର୍ ମାନେ ବାବୁକେ ଏନ୍ତା କି ଖୁଆ ପିଆ ଶୁଆବାର୍ ଠାନୁ ଷ୍ଟାର୍ଟ କରିକିରି ସବୁ କିଛି ସେ ହିଁ ବାବୁର ନେସି। ତ ମୁଇଁ ଆଜି ତାହାକେ କହେଲି କି ତୁଇ ତ ଆକ୍ଚୁଆଲିରେ ଦେଖିଲେ ତୁଇ ଏକା ଯଶୋଦାର କାମ ନିଭଉଛୁ। ତ ବାବୁକେ ଆମେ କୃଷ୍ଣ ବାଲା ଗେଟଅପ୍‌ରେ ଆନମା, ଆର୍ ତୁଇ ଯଶୋଦା ବାଲା ଗେଟଅପ୍‌ରେ ଆ। ତ ସେ ସତେ ଯଶୋଦା ବନି ଯାଇଛେ। ଆଉ ମୁଇଁ ଇହାଦେ ବାହାର କରୁଛେ ମୋର୍ ବାବୁକେ କୃଷ୍ଣା। ତ ମୁଇଁ କେନ୍ତା ବାବୁକେ ରେଡି କରୁଛେ ଆଉ ତାର୍ ମାଉସୀ କେନ୍ତା ରେଡି ହଉଛେ ଯେ ଦେଖୁନ୍।